ଆନା, ଆନା, ମା, ଭାତ ଦେବେ, ଖାଇମୁ। ଓ ମା, କେନ୍ତା ପିଟି ଦେଲୁ, ମୁଇଁ ନେଇ ଘର ବୋଲାମି, ତାକର ବାପାକେ ଡାକିଦେମି। ଏ ଦେଖ, ଫେର୍ ମାରବା। ଦେଖ ଗୋ, ମୁଇଁ ତାକର ବାପାକେ ଡାକୁଛେଁ, ଆର୍ ଆମେ ଗାଡ଼ିରେ ବସାମୁ ଆର୍ ନେଇ କରିଯିମୁ। ଚାଲ, ତମେ ଯିମା। ଆସ ହୋ, ଆସ। ଖେଲା ବାଲା। ଆସ ଟିକେ, ନେଇ କରି ଯିମା। ହଏ, ହଏ। ଆସ, ଇଆଡ଼େ ଆସ, ଇଆଡ଼େ ଆସ। ଏ ମୁଇଁ ବି ଯିମି, ନନୀ, ମୁଇଁ ବି ପଲାମି ଆଣ୍ଟି ଘର ସାଙ୍ଗେ। ମୁଇଁ ବି ପଲାମି। ନେଇ କରି ଯିମା। ଏ, ତାହାକୁ ନେଇ କରି ଯିମା। ଏ, ଏ, ଏ। ମା ଆର୍ ମୁଇଁ ପଲାମୁ। ମା ଆର୍ ମୁଇଁ ଆଣ୍ଟି ଘର ସାଙ୍ଗେ ପଲାମୁ। ତତେ ଛାଡ଼ିଦେମୁ। ତତେ ନେଇ ନିଉ, ତତେ ନେଇ ନିଉ। ମୁଇଁ ପଲଉଛେଁ। ଆମର ଘରକେ ଯିବା ବେଲେ ନାଇଁ, ଆମେ ପାର୍କ ଯିମୁ, ଆମେ ନାଇଁ ଯାଉଁ ବୋଲୁଛେ, ଆର୍ ପୁରା ରିମୋଟ। ମୁଇଁ ପଲଉଛେଁ। ପଲଉଛେଁ ମୁଇଁ। ପଲଉଛେଁ ମୁଇଁ, ଯାଉଛେଁ ନ। ହଁ, ପିଟି ଦେ। ମୁଇଁ ପଲଉଛେଁ। ହଁ। ନେଇ କରି ଯିମୁ ଗୋ। ଆଗୋ ମାମି, ଯାଅ, ଯାଅ, ଯାଅ। ଚାଲ, ଚାଲ। ହଁ? ନାଇଁ, ଆମେ ଦେଖୁ। ଆମେ ଆଣ୍ଟି ଘର ସାଙ୍ଗେ ଖାଇବୁ, ଯାଉଛୁ। ଆମେ ଯାଉଛୁ, ଚାଲ, ସାମନା ଯିବା, ଚାଲ। ଚାଲ। ନାଇଁ, ଆମେ ନାଇଁ ଖାଉ, ନାଇଁ। ଆମେ ମ୍ୟାଗି ଖାଇବୁ। ଦିଦି, ଦାଦି ବି ଯିବେ। ନାଇଁ, ଦାଦି ଯିବେ। ତତେ ଛାଡ଼ିଦେବୁ। ତମେ ଏକଲା ଥିବ। ତତେ ନିନୁ, ଖା, ଖା, ଖା। ହଁ, ଦାଦି ଯିବେ, ମୁଇଁ ଯିବି, ମା ଯିବା, ତତେ ନିନୁ। ଆମେ ଭୁଜି ନାଇଁ ଖାଉଁ ବୋଲୁଛେ। ଭୁଜି କମା। ଭୁଜି କର୍ମା, ଦେଖୁଛ? ଭୁଜି କମା। ଭୁଜି କର୍ମା। ନାଇଁ ଯାଏ। ନାଇଁ ଯା। ନାଇଁ ଯା। ନାଇଁ, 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 ମାମି ମୋର୍ ସାଙ୍ଗେ ଯିବେ। ଯିମା, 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 ଯିମା। ଯା, ଯା, ଯା।